ଟେକି ଦେ। ନିନିର୍ ଖରା ଛୁଟି ହେଇଗଲା। ଆଉ ନିନି ଆସୁଛେ ଆଜି ଘରକେ, ଆଜି 13 ତାରିଖ। କାଲି ରାତି ତାର୍ ବାପା ନେଇ ଯାଇଥିଲେ। ଭୁବନେଶ୍ୱରରୁ ପୁରୀକେ ଗଲେ। ଆଜି ସକାଳୁ ତାମାନେ ପହଞ୍ଚିଲେ, 13 ତାରିଖ ସକାଳୁ। ଆଉ ତାହାକେ ନେଇକରି ଆସଲେ ଭୁବନେଶ୍ୱରରେ, ଲଜ୍‌ରେ ଏଇଟା ଅଛନ୍ ଦୁହି ବାପ ଝିଅ। ଦୁଇପହରଟା ଲଜ୍‌ରେ କଟାବେ ଆଉ ତାପରେ ସନ୍ଧ୍ୟାରେ ଫେର୍ ବସ୍‌ରେ, ରାତି 9 ବଜେ ଅଛେ ବସ୍, ବସ୍‌ରେ ଫେର୍ ଦିଦିକେ ହ୍ୟାଣ୍ଡସେକ୍ କରିଦେ। ଆସିଗଲେ। ଆର ଦିନ ସକାଳୁ ଇଟା ଘରକେ ପହଞ୍ଚି ଗଲେନ। ନିନିକେ ଦେଖିକି ରକିର୍ ଖୁସି କହେଲେ ନାଇଁ ସରେ। ଦିଦିକେ। ସେ ଖାଲି ମାନେ ଧର୍ମି ବଲେ ପଲେଇ ଯାଉଥାଏ ଖୁସ୍‌ରେ। ସେଟା ଦେଖୁନ୍। ଆଉ ଦୌଡ଼ୁଛେ, ପୁରା ଘୁଡ଼ା ବାଗିର୍ ଦୌଡ଼ୁଛେ, ଇଆଡ଼େ ଦୌଡ଼ୁଛେ, ସିଆଡ଼େ ଦୌଡ଼ୁଛେ। ନାଇଁ ଯା, ଭିତରକେ ନାଇଁ, ଭିତରକେ ନାଇଁ। ଘୁଡ଼ା ଆଉ କେନ୍ତି? ହ୍ୟାଣ୍ଡସେକ୍ ଟିକେ କର ମତେ। ହ୍ୟାଣ୍ଡସେକ୍ ଟିକେ କର। ଦିଦିକେ କରିଦେ। ମତେ ତୋତେ ନାଇଁ କରିଛି। ହ୍ୟାଣ୍ଡସେକ୍, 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 ଦେଖ। ହ୍ୟାଣ୍ଡସେକ୍, ହ୍ୟାଣ୍ଡସେକ୍ କର। ଯେତେ ଯେନ୍ତା ଚିଟକି ଚୁଟକା ପକାଲେ ବି କିଛି ନାଇଁ, ଖୁସ୍ ହେସି। ଯେନ୍ତା କରବେ ବି ରକି ବହୁତ ଖୁସ୍ ହେସି। ଆସୁନ୍ ତ ଦୁଇକେ ଚଢ଼ୁଥିଲା ହିଁ। ବୁଲେଇ ନେମି ବଏଲା, ଏନ୍ତା ଯାଇକରି ଗାଡ଼ିରେ ବସିଦେଲାନ, ଦେଖୁନ୍, ଗାଡ଼ିରେ ବସିଦେବା। ଯା, ଯା, ଗାଡ଼ିରେ ବସ୍। ହ୍ୟାଣ୍ଡସେକ୍ କରିଦେ, ବୁଲେଇ ନେବା। କରିଦେ, କରିଦେ, ବୁଲେଇ ନେବା। ଏ ରକି, ପଲେଇ ଆ। ନମସ୍କାର, ଜୟ ଜଗନ୍ନାଥ। ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଏଇଟା ହଉଛେ 13 ତାରିଖ ଆଉ 14 ତାରିଖର ଭିଡ଼ିଓ। 13 ତାରିଖର ସେମାନେ ଲଜ୍‌ରେ ରହିଛନ୍ ନିନି ଘରେ ଆସିକରି। ଆଉ 14 ତାରିଖ ଘରକେ ପହଞ୍ଚିଛନ୍, ଟିକେ ସୁଟ୍ କରିଦେଇଛେଁ। ନିନି ବି ଭୁବନେଶ୍ୱରରୁ ସୁଟ୍ କରିଦେଇଥିଲା, ପଠେଇ ଦେଇଥିଲା ମତେ। ଆଉ ଏଇଟା ଚାଲୁନ୍ ଗୁଟେ ଡିଲିସିୟସ୍ ରେସିପିଟେ ଆପଣଙ୍କର ସାଙ୍ଗେ ସେୟାର କରମି। ଗୁଟେ ନାଇଁ, ଯୁଡ଼େ। ଏଇଟା ଫାର୍ଷ୍ଟଟା ଦେଖୁନ୍, ଏଇଟା କ୍ଷୀର ବସେଇକିରି ମାନେ ଘାଣ୍ଟି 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 ଅଣ୍ଟି ଯାଇଛେ। ଅଧା ଲିଟର କ୍ଷୀର ଅଣ୍ଟିକିରି ବହଳ ହେଇଯାଇଛେ। ସେଥିରେ କେଉଡ଼ା ଏସେନ୍ସ ପକେଇଦେଲି ପାଞ୍ଚ-ଛଅ ବୁନ୍ଦା। ତାପରେ ଦେଇଦେଇଛେଁ ଡେସିକେଟେଡ୍ ନଡ଼ିଆ ଗୁଟେ ଗିନା, ଛୋଟ୍ ଗିନାରେ, ଛୋଟ୍ ମାନେ ଅତି ଛୋଟ୍ ନାଇଁ, ମିଡ଼ିୟମ୍ ଗିନାରେ ଗିନେ ନଡ଼ିଆ ପାଉଡର ଦେଇ ଦେଇଛେଁ। ଆଉ ତାପରେ ଦେଇଦେଲି ଚିନି 1 ଚାମଚ ଆଉ ଷ୍ଟିଭିଆ ଛଅ-ସାତ ବୁନ୍ଦା। ବାବୁ ବି ଖାଇପାରବେ ବୋଲିକିରି, ହେଥିର୍ ଲାଗି ମୁଇଁ ଷ୍ଟିଭିଆ ବି ଦେସି ଆଉ ଚିନି କମ୍ ଦେସି। ତାପରେ ଏଟାକେ ଘାଣ୍ଟି ଦେମା ଭଲ୍ କରି, ଶୁଖା ହେଇଯିବା ପୁରା। ନଡ଼ିଆ ବି ଟିକେ ଫୁଲିଯିବା, ପୁରା ଶୁଖା ହେଇଯିବା। ଆଉ ବହୁତ ବଢ଼ିଆ ଲାଗ୍ସି ଏନ୍ତା ବର୍ଫି। ମୁଇଁ ଦୁଇ ପ୍ରକାରର କରିଛେଁ, ଦୁଇ ପ୍ରକାର ମାନେ ସେଇ ଗୁଟେ ପ୍ରକାରର, କିନ୍ତୁ ଏଇଟା ଡବଲ୍ କଲର୍ ବାଲା କରିଛେଁ, ଆଉ ଦୁଇଟା ଡବଲ୍ କଲର୍‌ର, କିନ୍ତୁ ଗୁଟେ ନାରଙ୍ଗୀ କଲର୍ ସାଙ୍ଗେ ଫୁଡ଼୍ କଲର୍ ଦେଇକିରି କରିଛେଁ, ଆଉ ଗୁଟେ ଶାଗୁଆ ଫୁଡ଼୍ କଲର୍ ଦେଇକିରି କରିଛେଁ। ଏଇଟା ଦେଖୁନ୍, ହେଇଗଲାନ ରେଡ଼ି। ବୋଇଲେ ମୁଇଁ ଏଇଟା ଗୁଟେ ଟ୍ରେରେ ଘିଅ ଲଗେଇ ଦେଇଥିଲି ଆଗରୁ। ଆଉ ଏଇଟା ଏଥର କାଢ଼ି ଆନମା। ଘିଅ ଦେଇଦେବାର ମାନେ ହଉଛେ ଯେ ନାଇଁ ଲଟକେ ଆମର୍ ବର୍ଫି, ନଡ଼ିଆ ବର୍ଫି ବାହାରି ଆସ୍ବା ଅତି ସହଜରେ। ଚାରିଆଡ଼େ ଫୈଲେଇ ଦେଲି ପୁରା, ବେଶୀ ତ ନାଇଁ କରି, ବୋଇଲେ ପୁରା ଟ୍ରେଟା ଭରି ନାଇଁ ପାରଲା। ତାପରେ ବାକି ଯେନ୍ ରହେଲା, ଅଧା ତ ହେଥିରେ ଦେଇଦେଲି, ଟ୍ରେରେ ଫୈଲେଇ ଦେଲି, ଆଉ ବାକି ଅଧା ଯେନ୍ ରହେଲା ସେଥିରେ ନାରଙ୍ଗୀ ଫୁଡ଼୍ କଲର୍ ଦେଇ ଦେଇଛେଁ। ଭଲ୍ କରି ମିଶେଇ ଦେମା କଲର୍‌କେ। ବହୁତ ଟେଷ୍ଟି ନଡ଼ିଆ ବର୍ଫି। ଆପଣମାନେ ନଡ଼ିଆ କୁରିକିରି ସିଧା ବି କରିପାରବେ। ନଡ଼ିଆ କୁରିକିରି ତାର୍ ରସ ଚିପିକି, ରସ ନାଇଁ ଚିପଲେ ଆଉ ଟିକେ ଟେଷ୍ଟି ଲାଗ୍ବା, ରସ ଚିପି ଦେଲେ ତ ଟିକେ ଶୁଖା ଶୁଖା ଲାଗ୍ସି। ତାର୍ପରେ ଦେଖୁନ୍, ଏଇଟା ପୁରା ସମାନ କରିଦେଲି ଧଳାଟା ଦେଇକିରି, ଆଉ ଏଇଟା ନାରଙ୍ଗୀ କଲର୍‌ର ଯେନ୍ କରିଛେଁ, ସେଟା ତାର୍ ଉପରେ ଦେମି, ଆଉ ସେଟା ବି ପୁରା ସମାନ କରିଦେମି। ଚାରିଆଡ଼େ ସମାନ ପରିମାଣରେ ଯେନ୍ତା ନାରଙ୍ଗୀ ବି କଲର୍ଟା ବି ରହେବା, ମାନେ ଦୁହିଟା ଅଧା ଅଧା ଇଞ୍ଚର ରହେବା, ହେନ୍ତା ହିସାବେ କରିଦଉଛେଁ। ତାପରେ ଟିକେ ଥଣ୍ଡା ହେଇଗଲା ପରେ ଏଟା ମୁଇଁ କାଟି ଦଉଛେଁ ବର୍ଫି ସେପ୍ରେ। ଥଣ୍ଡା ହେଇଗଲେ ଟିକେ ଟାଣ୍ ହେଇଯିବା ବଏଲେ ବଢ଼ିଆ ସେ କାଟି ହେବା। ଏନ୍ତା କରି ମୁଇଁ କାଟି ଦଉଛେଁ ଆଉ ବାହାର କରି ଦଉଛେଁ। ରେଡ଼ି ହେଇଗଲା ଆମର୍ ବର୍ଫି। କିନ୍ତୁ କାଢ଼ିକିରି ଦେଖାଲା ବେଳେ ଆପଣ ଦେଖିପାରବେ କେତେ ସୁନ୍ଦର ହେଇଛେ ଆମର୍ ବର୍ଫି, ଡବଲ୍ କଲର୍ ବାଲା ବର୍ଫି। ପୁରା ଘିନି ଆନଲା ବାଗି ଲାଗୁଛେ। ବାକି ଡ୍ରାଏ ଫ୍ରୁଟ୍ସରେ ଏଟା ଡେକୋରେଟ୍ ନାଇଁ କରି, କିନ୍ତୁ ସେ ଶାଗୁଆ ଫୁଡ଼୍ କଲର୍ ଦେଇକି ଯେନ୍ଟା କରିଛେଁ, ସେଟା ମୁଁ ଡ୍ରାଏ ଫ୍ରୁଟ୍ସ ଦେଇକିରି ଡେକୋରେଟ୍ କରିଛେଁ, ପିସ୍ତା ବାଦାମ ସବୁ ଦେଇକିରି ଡେକୋରେଟ୍ କରିଛେଁ। ସେଟା ବି ଟିକେ ଦେଖେଇଦେମି ଆପଣଙ୍କୁ। ବନାବାର୍ ତ ଏଇ ଗୁଟେ ସେମ୍ ପ୍ରୋସେସ୍ରେ, ବାକି ଏତ୍କି ଏ ଯେ ସେଟା ଶାଗୁଆ କଲର୍ର ହେଇଛେ। ବହୁତ ବହୁତ ସୁନ୍ଦର ଦିଶୁଛେ, କେତେ ସୁନ୍ଦର ସାଇନିଂ ଆସୁଛେ, ସେଟା ଆଉ ଟିକେ ମାନେ ପରଫେକ୍ଟ ହେଇଛେ। ଏଟା ବି ବହୁତ ଟେଷ୍ଟି ଥିଲା। ଇଲାଚି ଗୁଟେ ବି ଗୁଣ୍ଡ କରିକି ଦେଇ ଦେଇଥିଲି। ଦେଖୁନ୍, ଡବାରେ ଭରିଦେଲି। ଆଉ ଏଟା ଶାଗୁଆ କଲର୍ର, ଦେଖୁନ୍ କେତେ ସୁନ୍ଦର ସାଇନିଂ ଆସୁଛେ। ଉପରେ ଆଉ ଟିକେ ଚିନି ଶିରା ଦେଇ ଦେଇକିରି, କରିକିରି ଦେଇ ଦେଇଛେଁ ବଏଲେ ଆହୁରି ବଢ଼ିଆ ଦିଶୁଛେ। ଆଉ ଇଟା ଆରମ୍ଭ କଲିନ ମୁଇଁ 2 ନମ୍ବର ରେସିପିଟା, ସେଟା ହଉଛେ ମୋମୋସ୍, ଭେଜ୍ ମୋମୋସ୍। ଭେଜ୍ ମୋମୋସ୍ ମାନେ ଆଳୁ ମଟରର ମୋମୋସ୍ କରୁଛେଁ ଆଜି। ବନ୍ଧାକୁବି କି ଆଳୁର ଖାଲି ନାଇଁ କରବାର୍। ଆଉ ମଟର ଚଣା ସିଝେଇ ଦଉଛେଁ। ହେଟା ଚଟନି ଲାଗି ପାତଳଘଣ୍ଟା, ଲେସୁନ୍, ମିର୍ଚା, ଅଦା ଆଉ ଧନିଆ ପତର୍ ସିଝେଇ ଦେଲି। ତାପରେ ଏଟା ମଟର ଚଣା ବତୁରେଇ ଦେଇଥିଲି, ଗ୍ରୀନ୍ ମଟର, ବଏଲେ ସେଟାକେ ସିଝେଇ ଦଉଛେଁ ଲୁଣ ଟିକେ ଦେଇକିରି। ଆଳୁ ସିଝେଇକିରି ସକାଳୁ ରଖିଦେଇଛେଁ, ଛଅଟା ଆଳୁ। ଆଉ ତାପରେ ଏଟା ମଇଦାରେ ଦେଇ ଦଉଛେଁ ତେଲ ମମ୍ ଲାଗି, ଆଉ ଦେଇ ଦଉଛେଁ ଲୁଣ। ସବୁ ରେସିପି ଲେଖେ ଇ ଦୁହି ରେସିପି ବି ଆପଣଙ୍କୁ ନିଶ୍ଚୟ ଭଲ୍ ଲାଗ୍ବା। ଆପଣମାନେ ବି ଘରେ କରବେ ଆଉ ଏନ୍ଜୟ କରବେ। କେନ୍ତା ଲାଗୁଛେ ଯେ ବି ଜଣାବେ। ଯଦି ଭଲ୍ ଲାଗ୍ବା ବଏଲେ ଲାଇକ୍ଟେ କରବାର୍ ଲାଗି ନାଇଁ ଭୁଲବେ। ମୋର୍ ଚ୍ୟାନେଲ୍ରେ ଆପଣମାନେ ନୂଆ ଥିଲେ ସବସ୍କ୍ରାଇବ୍ଟେ କରିଦେବେ। ତାପରେ ଟିକେ ଟିକେ ପାଣି ଦେଇକିରି ଚକଟି ଦେମା ଭଲ୍ କରି। ମମ୍କେ ମାନେ ମଗଦିଲା ପରେ ସେ ମଇଦାକେ ଚକଟି ଦେମା, ଟାଇଟ୍ do ready କର୍ମା। ଇଆଡ଼େ ତରକାରୀ କରବାର୍ ଲାଗି ସୁଖା ତରକାରୀ ମଟର ଆଳୁର, ମୁଇଁ ଦେଇ ଦେଇଛେଁ ଜିରା, ତେଲ ଦେଇକିରି ଜିରା ଫୁଟେଇଦେଲି, ମାନେ ଫୁଟିଗଲା ଟିକେ। ତାପରେ ଦେଇ ଦଉଛେଁ ହଲ୍ଦି ଆଉ ମିର୍ଚା ଗୁଣ୍ଡ ଟିକେ। ତାପରେ ପିଆଜ୍ କାଟିକିରି ଦେଇ ଦଉଛେଁ, ପିଆଜ୍ ଟିକେ ଭାଜି ଦେମା। ଇଟା ଆମର୍ ବାରିଆଡ଼ର୍ ପିଆଜ୍, କେତେଟେ ହେଇଥିଲା ମୁଇଁ ଗଲା ଭିଡିଓରେ ଦେଖେଇଛେଁ। ପିଆଜ୍କେ କାଟିକିରି ଦେଇ ଦେଇଛେଁ ଆଉ ଭାଜି ଦେମା ପିଆଜ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ଯାଏ। ଲୁଣ ବି ଦେଇ ଦଉଛେଁ। ଲୁଣ ଦେଇଦେଲେ ପିଆଜ୍ ବହୁତ ଜଲ୍ଦି ସିଝିକିରି ଭାଜି ହେଇଯାଏସି। ତାପରେ ଏଟା ଅଦା ଆଉ ଲେସୁନ୍ ଠେସିକିରି ଦେଇ ଦଉଛେଁ। ବାଟ୍ଲାଟାକେ ହେତ୍କି ମନ୍ ନାଇଁ କରନ୍ ଆମର୍ ବାବୁ, ଠେସିକି ଦେଲେ ଜହ ମନ୍ କରସନ୍। ଏଟା ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଦେଇ ଦଉଛେଁ ଆଉ ମିର୍ଚା ଗୁଣ୍ଡ ଟିକେ ଦେଇ ଦଉଛେଁ। ତାପରେ ମ୍ୟାଗି ମସାଲା ମ୍ୟାଜିକ୍ ଗୁଟେ ପ୍ୟାକେଟ୍ ପୁରା ନାଇଁ ଦେଇ ଅଧା ଦଉଛେଁ। ଦେଖୁନ୍, ଅଧା ପ୍ୟାକେଟ୍ ଥିଲା ଏଥିରେ, ଅଧା ପ୍ୟାକେଟ୍ ଦେଇ ଦେଇଛେଁ। ମ୍ୟାଗି ମସାଲା ମ୍ୟାଜିକ୍ ତରକାରୀର ଟେଷ୍ଟକେ ଦୁଇ ଗୁଣ କରିଦେସି, ପୁରା ଏତେ ଟେଷ୍ଟ ଲାଗ୍ସି। ବାକି ଅଲଗା ମସଲା ଗୁଣ୍ଡ ଆମେ ଘରେ ପସନ୍ଦ ନାଇଁ କରୁଁ କିହେ। ଆଉ ତରକାରୀକେ, ସବୁ ଚଣାକେ ଯେନ୍ ସିଝାଲା ଚଣା ଆଉ ଆଳୁକେ ବି ଚକଟି ଚକଟି ମୁଇଁ ଦେଇ ଦଉଛେଁ ତରକାରୀରେ। ତାପରେ ଭଲ୍ କରି ଟିକେ ମିଶେଇ ଦେମା, ତାର୍ ମସଲା ମିଶିଯିବା ଆଳୁ ଆଉ ଚଣାରେ। ମୋମୋସ୍ ତ ଆଗରୁ ବି ଆପଣଙ୍କର ସାଙ୍ଗେ ବହୁତ ଥର ସେୟାର କରିଛେଁ, କିନ୍ତୁ ଇଟା ଟିକେ ଅଲଗା ଟାଇପ୍ର ଚଣା ଆଉ ଆଳୁର ମୋମୋସ୍। ଏଟା ବି ବହୁତ ଟେଷ୍ଟି ଲାଗୁଥିଲା। ଚିଲି ସସ୍ ଆଉ ଟମାଟୋ ସସ୍ ଟିକେ ଟିକେ ବି ଦେଇଦେମା। ହେଲେ ରେଡ଼ି ହେଇଯିବା ଆମର୍ ମୋମୋସ୍ର ତରକାରୀ। ପୁରା ଶୁଖା କରି ଇ ତରକାରୀଟା ଆମେ ରେଡ଼ି କର୍ମା। ମୋମୋସ୍ ମାନେ ବହୁତ ହେଲ୍ଦି ମାନେ ଖାନାଟେ। ଆମେ ଏଇଟା ଡିନର୍ରେ ଖାଏମୁ। ଆପଣମାନେ ମାନେ ଏଇଟା ଯେହେତୁ ସିଝା ହେସି ନିକେ, ହେଥିର୍ଲାଗି ବହୁତ ହେଲ୍ଦି ଆଏ, ଛଣା ନାଇଁ ହୁଏ, କିଛି ନାଇଁ। ବାକି ଟିକେ ମସଲା ଦିଆ ତରକାରୀ, ମସଲା ନାଇଁ ଦେବେ ବୋଲେ ସନ୍ତୁଳା ବି କରିପାରବେ। ଏଇଟା ଦେଖୁନ୍, ବେଲି ଦଉଛେ ନିନି, ଆଉ ଗୁଟେ ବଡ଼୍ ଗ୍ଲାସ୍ରେ ଜାଙ୍କି ଜାଙ୍କି ପୁରୀ ସାଇଜ୍ର, ମାନେ ବଡ଼୍ ଗ୍ଲାସ୍ରେ କଲେ ଟିକେ ବଡ଼୍ ପୁରୀ ବାଗିର୍ ହେବା। ଏଦେ ବାହାର କରିଦେଲାନ, ତାର୍ ଭିତରେ ଆମେ ତରକାରୀ ଷ୍ଟଫିଂ ଦେମା। ଦେଖୁନ୍, ମୁଇଁ ଯୁଡ଼େ କରିକିରି ଆପଣଙ୍କୁ ଦେଖେଇ ଦଉଛେଁ। ଆପଣ ଯେନ୍ ସେପ୍ର ଦେଇପାରବେ, ଆଗରୁ ଅଲଗା ଅଲଗା ସେପ୍ର ଦେଇକିରି ବି ମୁଇଁ ଦେଖେଇଛେଁ, ଆପଣଙ୍କର ସାଙ୍ଗେ ସେୟାର କରିଛେଁ। ଏଇଟା ଗୁଜିଆ ସେପ୍ର କରୁଛେଁ। ଗୁଜିଆ ସେପ୍ର କରିକିରି ତାପରେ ମୁଡ଼ି ମୁଡ଼ି ଦେମା। ଏଇଟା ବି ଗୁଟେ ବହୁତ ସୁନ୍ଦର ଦିଶସି। ଆପଣଙ୍କର ଇଚ୍ଛା ଅନୁସାରେ ଆପଣ ସେପ୍ ଦେଇପାରବେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ମୋମୋସ୍। ଏନ୍ତା କରି ସବୁ ଯାକ ମୋମୋସ୍ ବନେଇଦେମା ଆମେ। ଆପଣ ଯଦି ବାହାରକେ ଯିବେ ନା, ଏନ୍ତା ମୋମୋସ୍ ଖାଇବେ, ଦିହି ଖରାପ ନାଇଁ ହୁଏ ବିଲକୁଲ। ମୁଇଁ ତ ବେଶୀ ପସନ୍ଦ କରସିଁ ଏଇଟା, ଖାଏସିଁ ବି। ପଇଡ଼ ପାଣି, ଲସି, କୁସେର୍ ପଣା, ମୋମୋସ୍ ଆଉ ଢୋକଲା, ଏନ୍ତା ଜିନିଷ୍ ମାନେ, ସିଝା ଜିନିଷ୍ ମାନେ ବେଶୀ ଖାଏସିଁ। ଆଉ ପେଟ ଥଣ୍ଡା ଯେନ୍ଟା ରଖବା। ଦେଖୁନ୍, ମୋମୋସ୍ ଆମର୍ କେନ୍ତା ଦିଶୁଛେ। ଏନ୍ତା କରିକି ସବୁ ରେଡ଼ି କରିକିରି ଇଆଡ଼େ ଷ୍ଟିମ୍ ମାନେ ଦେବାର୍ ଲାଗି ଗୁଟେ ଡେକ୍ଚିରେ ପାଣି ବସେଇ ଦେଇଛେଁ, ତାର୍ ଉପରେ ଏଇଟା ଚାଉଳ ଚଳା ଜାଲି ବସେଇ ଦେଇକିରି ତାର୍ ଉପରେ ଦେଇ ଦେଇଛେଁ ସବୁ ମୋମୋସ୍। ଦେଖୁନ୍, ତଳେ ପାଣି ଫୁଟୁଛେ ଆଉ ସେହି ଷ୍ଟିମ୍ରେ ଏକା ହେଇଯିବା। ଆମର୍ ମୋମୋସ୍ ରେଡ଼ି ହେଇଗଲା। ଇଆଡ଼େ ଚଟନି ଆମେ ବନେଇଦେମା। ଚଟନି ବିନା, ମାନେ ଚଟନିଟା ହଉଛେ ମେନ୍ ମୋମୋସ୍ର, ବହୁତ ଟେଷ୍ଟି ଲାଗ୍ସି ତାର୍ ଚଟନିଟା। ତେଲ ଦେଇ ଦେଇଛେଁ କଢ଼େଇରେ, ତାପରେ ଦେଇଦେଲି ସୁରସୋ, ମେଡ଼ସିଙ୍ଗା ପତର୍ ବାରିଆଡ଼ୁ ଆନବାର୍ ଲାଗି ଭୁଲି ଯାଇଛେଁ। ମେଡ଼ସିଙ୍ଗା ପତର୍ ଟିକେ ଦେଲେ ଆଉ ଟିକେ ଟେଷ୍ଟ ଲାଗ୍ସି। ତାପରେ ବାଟି ଆନିଥିଲି ହେଟା, ସବୁ ଯେନ୍ ସିଝା ପାତଲଘଣ୍ଟା, ମାନେ ଲେସୁନ୍, ମିର୍ଚା, ଅଦା, ଧନିଆ ପତର୍ ସବୁ ବାଟି ଆନିଥିଲି, ଦେଇଦେଲି। ଆଉ ହଲ୍ଦି ଟିକେ ଦେଲି, ଆଉ ଟମାଟୋ ସସ୍, ଚିଲି ସସ୍, ଲୁଣ, ହଁ, ଲୁଣ ବାଟ୍ଲା ବେଳେ ଦେଇ ଦେଇଥିଲି। ଟିକେ ବାଗିର୍ ଚିନି ଦେମା। ବାସ୍, ହେଇଗଲା ଆମର୍ ରେଡ଼ି। ଶୁଖା ଟିକେ ହେଇଗଲେ ଆମର୍ ଚଟନି ବି ରେଡ଼ି ହେଇଗଲା। ସର୍ଭ କରିଦେମା ଚାଲୁନ୍। ଆସୁନ୍, ଆପଣମାନେ ବି ଆମର୍ ସାଙ୍ଗେ ଖାଏବେ ଆଉ କେତେ ଟେଷ୍ଟି ହେଇଛେ ଜାଣିପାରବେ।